ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଏଇଟା ହଉଛେ ଦେଖୁନ୍, ମୋର୍ ବହେନର୍ ବର୍ଥଡେ ଦିନର୍ ଭିଡ଼ିଓ ଏଇଟା। ଆଉ ଏଇଟା ଆମେ କେକ୍ ଆନିଯାଇଛୁଁ। ସକାଲୁ ଭିଡ଼ିଓ ଷ୍ଟାର୍ଟ ନାଇଁ କରି, ଇନୁ ହିଁ ଭିଡ଼ିଓଟା ଷ୍ଟାର୍ଟ କରିଦେଇଛେଁ। ତ ଦେଖୁନ୍, ଏଇଟା କେକ୍ ଆନିଯାଇଛୁଁ। ଏଇନ ବହୁତ ଭଲ୍ ଭଲ୍ କେକ୍ ଥିଲା, ବହୁତ ଭଲ୍ ଲାଗ୍ସି ଇନର୍ କେକ୍, ବହୁତ ଟେଷ୍ଟି ଥିସି। ତ ଆମେ ପାଇନାପଲ୍ କେକ୍ ନେଇକରି ଯାଉଛୁଁ ଏଇଟା। ଆଉ ପୁରା ଏନ୍ତା ମେଘ ହେଇଥିଲା, କାଣା କହେମି, ବର୍ଷା କେତେବେଲେ ବି ହେଇପାରେ। ପୁରା ବାଦଲିଆ ହେଇକରି, କଲା ମେଘ ହେଇକରି ବର୍ଷା, ବୋଲେ ବର୍ଷା ପାଗ୍ ଟାଇପ୍ ଥିଲା। ତାପରେ ଏଇଟା ପହଞ୍ଚି ଗଲୁ। ଆମେ ଗଲୁ 7 ବଜେ ଏଇଟା ଗଲୁ। ଆଗରୁ ଯିବାର ଥିଲା, ବାକି ମିଷ୍ଟି ବାପା ଶୋଇଥିଲେ। ଆଉ ଆଜି କ୍ରିକେଟ ବି ଥିଲା, ସେ କ୍ରିକେଟ ତ ଛାଡ଼ି ନାଇଁ ପାରନ୍। ତ ଏଇଟା ଯାଉନ୍ ଯାଉନ୍ 8 ବାଜିଗଲା ଆମକୁ ପୁରା। ତ ଏଇଟା ମିଷ୍ଟି ଦେଖୁନ୍, ମିଷ୍ଟି କହିଲା, ସରି, ଜ୍ୟୋତି ରେଡ଼ି ହଉଛେ। ଆଉ ମିଷ୍ଟି ସିଆଡ଼େ ବେଲୁନ୍ ଖେଲୁଛେ। ଆଉ ଜ୍ୟୋତିର ସାଙ୍ଗମାନେ ଆସିବାର ଥିଲା, ବାକି ସେମାନେ ଆସି ନାଇଁ ପାରଲେ, ଖାଲି ନୋରି ଆସିଛେ। ସାଙ୍ଗମାନେ ବୋଲେ ଯୁଡ଼େ ଖାଲି ଡାକିଥିଲା, ଆମେ କାହାକେ ନାଇଁ, ଖାଲି ଘରେ ଖାଲି। ଏଇଟା ଆମର ବାବୁ ଦେଖୁନ୍ କେନ୍ତା ଦେଖୁଛେ ପୁରା। ତାର ଉପରେ ସାର୍ଟ, ପ୍ୟାଣ୍ଟ ସାର୍ଟ ସବୁ ପିନ୍ଧିଛେ, ବାକି ମୋର୍ ହାତେ ନା ଉଲ୍ଟି ହେଇଥିଲା ତାର ସାର୍ଟଟା। ତାପରେ ଦେଖୁନ୍, ଏଇଟା ବାବୁକେ ଧରିକରି ମୁଇଁ ଏଇଟା କଥା ଲାଗୁଛେଁ ବେଲେ ସେମାନେ କହୁଛନ୍, ତୋର୍ ଏଇଟା ବାବୁର ବର୍ଥଡେ କି ଜ୍ୟୋତିର ବର୍ଥଡେ ବୋଲିକି ସେ ହସୁଥିଲେ। ଏଇଟା ଯେ କରି ବସିଛୁ ତୁଇ କାଣା ମହାରାଣୀ ଭାଇ। ଆର୍ ବାବୁ ବି କେକ୍ କାଟବାରେ, ବାବୁ ଖାଇବା ବୋଲି ସମସ୍ତଙ୍କୁ ଏଇଟା। ଆଉ ମିଷ୍ଟି ନା ଏଇନା ବାବୁକେ ଧରବାର୍ ଲାଗି କାନ୍ଦୁଥିଲା। ତାପରେ ଦେଖୁନ୍, ଆଉ ମିଷ୍ଟି ସବୁଥର ଜ୍ୟୋତିର ବର୍ଥଡେରେ କେକ୍ କାଟସି, ବାକି ଏଥର ନାଇଁ କାଟେଁ କହେଲା, ବେଶୀ କରି କ୍ୟାଣ୍ଡେଲ୍ ଲାଗି। ତ ଏଇଟା ଜ୍ୟୋତିର କେକ୍ କାଟୁଛେ, ଆଉ ଆମେ ସମସ୍ତେ ୱିଶ୍ କଲୁ ଜ୍ୟୋତିକେ। ଭଗବାନ କରୁ ମୋର୍ ବୁହେନ୍ ଏନ୍ତା ହସି ଖୁସି କରି ରହୁ। ଆମେ ଭାଇ ବୁହେନ୍ ନା ବହୁତ ଝଗଡ଼ା ହେସୁଁ, ଝଗଡ଼ା ବୋଲେ ଆମରଟା ଝଗଡ଼ା ମାର୍ ପିଟ୍ ସବୁ, ବାକି ଝନେ ବି ନାଇଁ ଥିଲା କିନି ଭଲ୍ ନାଇଁ ଲାଗେ। ତ ଏଇଟା ମୋର୍ ଆପା ଦେଖୁନ୍, ଜ୍ୟୋତିକେ କେକ୍ ଖୁଉଛନ୍, ମିଷ୍ଟି ମିଷ୍ଟି ହଉଛନ୍ ଖାଲି ନ, ମିଷ୍ଟି ମିଷ୍ଟି କହି କରି। ଏ ଜ୍ୟୋତି ମୋର୍ ବୁହେନ୍ ଦେଖୁନ୍, ଆପଣ ପ୍ରାୟ ମୋର୍ ବ୍ଲଗ୍ରେ ତ ଦେଖିଥିବେ ଜ୍ୟୋତିକେ। ଏ ମୋର୍ ଆପା, ତାପରେ ମିଷ୍ଟି ମହାରାନୀ ପଲେଇଗଲା। ଏ ମୋର୍ ମା, ଏ ଦେଖୁନ୍ ସାଇଡ଼୍ରେ ମୋର୍ ମା, ଭଲ୍ ନାଇଁ ଲାଗବାର୍, ତାର୍ ହାତ୍ ଠିକ୍ ନୁହେଁ ହେବାର୍ ତାଲି। ତାର୍ ଭୁଜନି ହାତେ ସେ କିଛି କରି ନାଇଁ ପାରବାର୍ ଏତେ ଆଉ। ଚେନେ ଆଙ୍ଗୁଠି ତାର୍ ଭାଙ୍ଗି ଯାଇଛେ ମୋର୍ ମା'ର ଯେ। ଏଇଟା ଆମର୍ ତଲେ କଲେ, ଆମର୍ ପାଖେ ରହେସନ୍ ଘର୍ ଲାଗିକରି। ତ ସେମାନଙ୍କର ଛୁଆମାନେ, ସେ ନିନି ମାନେ ହେଟା। ତ ଦୁଇ ଜଣ ଆଇଥିଲେ, ବାକି ଆଉ ଗୁଟେ ନାଇଁ ଆସି, ସେ ଶୁଇ ପଡ଼ିଥିଲା ବେଲେ ଲାଗୁଛେ, ଆଉ ଗୁଟେ ଛୁଆ ଥିଲା। ଆମର୍ ଘରେ ସମକରନୁ ନୁ କିନି ଛୋଟ୍ ଛୁଆ ହଉଛନ୍ ମୋର୍ ଆପା। ଏଇଟା ଦେଖୁନ୍, ମୋର୍ ଆପା ବେଲୁନ୍ ଫଟାସନ୍ ସମକରର୍ ବର୍ଥଡେରେ। ଏଇଟା ନୁରି ଏ, ଆମର୍ ଜ୍ୟୋତିନୁ 15 ଦିନ ସାନେ, ଜ୍ୟୋତିର୍ ସାଙ୍ଗରେ, ମୋର୍ ନାନା ଝି। ଆଉ ସାଇଡ଼୍ରେ ଯେନ୍ ଅଛନ୍ ମୋର୍ ଭାଉଜ, ଆପଣମାନେ ତ ଦେଖିଛନ୍। ତାକର୍ ପିଠା ଖୁଆର ଭିଡ଼ିଓ ବି ଛାଡ଼ିଥିଲି ମୁଇଁ, ଆଉ ବାବୁ ହେଲା ଟାଇମ୍ରେ ଭିଡ଼ିଓ ବି ଛାଡ଼ିଥିଲି। ତ ମୋର୍ ଭାଉଜ ବି ଖୁଆଉଛେ, ତାପରେ ସାଇଡ଼୍ରେ ମୋର୍ ସଞ୍ଜୁ ମୋ ଦା, ତାପରେ ଦେବାନନ୍ଦକେ ଦେଖୁନ୍, ଆମର୍ ପେଟୁ କେନ୍ତା ଖାଉଛେ ଯେ, ମୁହଁ ଦେଖୁନ୍, ପେଟ୍ ଦେଖୁନ୍। ବର୍ଷା ଅଛେ ସାଇଡ଼୍ରେ ଆଉ ୟେଲୋ ଡ୍ରେସ୍ରେ। ତାପରେ ମିଷ୍ଟର ଆପା କି ସିଆଡ଼େ ମିଷ୍ଟି ଖୁଆଉଛେ। ଫାଷ୍ଟ ସେ ଆଗରୁ ମିଷ୍ଟି ଖୁଆଇ ଦେଲାନ। ତାପରେ ଏଇଟା ଫଟୋ ହଉଛନ୍ କହିଲେ ଫଟୋ, ଚାଲ ଫଟୋ ଯୁଡ଼େ ଘିଚ୍ମି କହିଲି। ତ ଏଇଟା ଫଟୋ ଘିଚୁଛୁଁ, ଜ୍ୟୋତିକେ, ମିଷ୍ଟିକେ ଡାକୁଛନ୍ ମୋର୍ ମା ଘରେ। କାଲି ଜାଣା ବି ମିଷ୍ଟିକେ ନାଇଁ ଡାକଲେ ନାଇଁ, ମିଷ୍ଟି ଟିକେ ଡରୁଛେ କି ମୋର୍ ମା କି, କାଲି ସେ ହାତ୍ ଲାଗି, ବ୍ୟାଣ୍ଡେଜ୍ କରାହେଲା ଦିନୁ ସେ ମିଷ୍ଟି ଟିକେ ଡରସି, ମାମାର ହାତ୍ ବାଜି ଯିବା ବୋଲିକରି। ତ ମୋର୍ ମା ଆଉ ମୋର୍ ବାପାଟା ଖୁଅଉଛନ୍ ମିଷ୍ଟିକେ। ମୋର୍ ମା ମତେ ନାଇଁ ପଚରେ, ମିଷ୍ଟିକେ ପଚରାସି, କହେସି ତତେ ନୁରା ନାଇଁ ଲାଗେ ବସେ, ମିଷ୍ଟିକେ ପୁରା ନୁରା ଲାଗ୍ସି ତାହାକେ, ତାର୍ ଝିକେ, ତାର୍ ନାତେନ୍କେ। ତାର୍ ଝିକେ ତାର୍ ଶୋକ୍ ନାଇନ, ତାର୍ ନାତେନ୍କେ ଶୋକ୍ ଅଛେ। ତାପରେ ଏଇଟା ଦେଖୁନ୍, ଚିକେନ୍ ରନ୍ଧା ହେଇଥିଲା, ଚିକେନ୍ ଭାତ କରାହେଇଥିଲା, ଆଉ ବେଶୀ କିଛି କରା ନାଇଁ। ତ ଏଇଟା ସମସ୍ତେ ଖାଉଛୁଁ। ଆଉ ଚିକେନ୍ଟା ମୋର୍ ବାପା ରାନ୍ଧିଥିଲେ, ବହୁତ ଭଲ୍ ଲାଗୁଥିଲା। ମୁଇଁ ପୁରା, ମୋର୍ ମାର୍ ହାତ୍ ଠିକ୍ ହେବାର୍ ଲାଗି ଆହୁରି 4 ମାସ୍ ଲାଗ୍ବା ତାଲି ଡକ୍ଟର କହିଛନ୍। ଦେଇଛନ୍ ହାତ୍ ଠିକ୍ ହେବା ଯେନ୍ ତ, ବ୍ୟାଣ୍ଡେଜ୍ ଟାଇପ୍ର ଲଗାବାର୍ ଲାଗି ଦେଇଛନ୍, ମେଡ଼ିସିନ୍ ମାନେ ବି ଦଉଛନ୍। ତ ଜଲ୍ଦି ଜଲ୍ଦି ଠିକ୍ ହେଇଯାଉ। କାଲି ଭୁଜନି ହାତ୍ ଫିର୍ ଠିକ୍ ନାଇଁ ହେଲେ ବହୁତ ପ୍ରୋବ୍ଲେମ୍, ହେନ୍ତେ ବି ଚିନି ଆଙ୍ଗୁଠେ ନା, ତ ସେଥିର୍ ଲାଗି। ତ ଆଜିର୍ ଭିଡ଼ିଓ ଏତ୍କିରି, ବାଏ।